ଆଜି ଦେଖମା କି ଗୁଟେ ବେଲୁନ୍ ସରିଗଲେ କେନ୍ତିକରି ଜୁରା ହେସି ଆଉ କେନ୍ତିକରି ଫେର୍ ବୁନା ହେସି। ତାର୍ ଆଗରୁ ଆମର୍ ନିନିକେ ଟିକେ ପଚରାମା। ଏ ନିନି, ଇଆଡ଼େ ଟିକେ ଦେଖ, ଏ ଛୁଆ, ଦେଖୁଛ କେନ୍ତା ଦେଖୁଛେ ଆମର୍ ସୁନ୍ଦର ନିନି। ଦେଖୁନ୍, ଇଟା ଯେନ୍ ତାକ୍ ଜୁରା ହଉଛେ, ଇଟା 30ଟା ଶାଢ଼ୀ ଯେନ୍ ସରିଗଲେ, ତାପରେ ଫେର୍ ଇଟା ପ୍ରୋସେସିଂ ହେସି, ଆଉ ଗୁଟେ ଗୁଟେ କରି ଇଟା 1200 କି 1300 ତାକ୍ ଥିସି, ଇଟା ଗୁଟେ ଗୁଟେ କରି ସବୁ ଜୁରା ହେବା। ଆଉ ଇଟା ଜୁରା ଯେନ୍ ହଉଛେ ଦେଖୁନ୍, ଗୁଟେ ଅଠା ଦିଆ ହେସି, ଆଉ ସେ ଅଠା ଯଦି ନାଇଁ ଦେଲେ ଆପଣମାନେ ହଇରାଣ ହେଇଯିବେ, ଇଟା ପୁରା ହିଟି ଯିବା ଆଉ ହଇରାଣ କରିଦେବା। ଦେଖୁନ୍, ହ୍ୱାଇଟ୍ କଲର୍ ଯେନ୍ ଅଛେ ଆମର କାମି ପାଖେ, ତାର୍ ଉପରେ ୟେଲୋ କଲର୍ ଯେନ୍ ଅଛେ, ଏ ଭିତରୁ କରି ଯିବା ସିଆଡ଼ିକେ। ଟିକେ ରୁହ, ଆପଣମାନଙ୍କୁ ଦେଖେଇଦେମି। ଆଉ ସିଆଡ଼ିକେ ଯିବା, ତାପରେ ସେଟା ଡେଇକରି ଫେର୍ ତାପରେ ବୁନା ହେବା। ହେ ଦେଖୁନ୍, ହାଡ଼ିକେ ଏଟା ଅଛେ, କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍। ଆଉ ପୁରା 1300 ତାକ୍ ଲାଗ୍ସି। ଆଉ ତାର୍ ମାନେ ଲାଷ୍ଟରେ କହିଦେମି ସେ ଅଠାର୍ ନାଁ କାଣା ବି, ସେଟା ପୁରା ସିକ୍ରେଟ୍ ଏ, କାହାକେ ନାଇଁ କହନ୍ ଆମର କିଏ ଭୁଲିଆ ମାନେ। ତ ମୁଇଁ ଆପଣମାନଙ୍କୁ ଖାଲି କହିଦେମି, କାହାକେ ନାଇଁ କହେବେ। ଦେଖୁନ୍, ଇଟା ଇଆଡ଼ିକେ ଯିବା, ହେଟା ସିଆଡ଼ିକେ, ତାପରେ ଫେର୍ ବୁନା ହେବା। ଆଉ ଡିଜାଇନ୍ ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ଏଥି ଭିଡ଼ିଓ ମାନେ ବି ଆପଣମାନଙ୍କୁ ଛାଡ଼ମି। ଦେଖୁନ୍, ଏନ୍ତା ସବୁ ପ୍ରୋସେସିଂ ଚାଲସି। ଆଉ ଏଟା ଦିନେରୁ 2 ଦିନ ଲାଗିଯାଏସି ଜୁନବାର୍। ଆଉ ଇ ଜୁଡ଼ବାର୍ଟା ବହୁତ ହି ମେହନତ୍ ଏ। ଇ ଜିନିଷ୍ ଯେ ଜାନିଗଲା, ଆଉ ବୁନବାର୍ଟା ଇଜି ଏ। ଇତାନୁ ତାର୍ ମାନେ ବୁନବାର୍ଟା ହେତେ ହାର୍ଡ ନାଇଁସେ, ଇଜି ଏ, ବେଶୀ ନାଇଁସେ। ଦେଖୁନ୍, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ପୁରା ଜୁଡ଼ବେ। ଆଉ ଇ ଅଠାର୍ ନାଁ ହଉଛେ ତାକ୍ ଜୁରା ଅଠା କହେସନ୍। ଆଉ ଇଟା ତାକ୍ ଜୁରା ଅଠା କହେଲେ ଏକା ଦେବେ। ଆଉ ଇ ଅଠା ଯଦି ନାଇଁ ଦେବେ, ବହୁତ ହଇରାଣ ହେଇଯିବେ। ଆଉ ଦେଖୁନ୍, ଗୁଟେ ଗୁଟେ କରି ପୁରା 1400 ଜୁଡ଼ବେ ବେଲେ କେନ୍ତା ଲାଗ୍ବା ଭାବୁନ୍। ଆପଣମାନଙ୍କୁ ଶୁନିକରି କେନ୍ତା ଲାଗୁଛେ, ଆଉ ଆମେମାନେ ଏନ୍ତା କେରା କେରା ଇଟା ଥୁଆ ହେଇଛେ, ଦେଖୁନ୍, ଜୁଡ଼ୁଛୁ, ଆମକୁ ମାନଙ୍କୁ କେନ୍ତା ଲାଗୁଛେ, ସେଟା ଟିକେ କହେବେ କମେଣ୍ଟ କରିକରି। ଦେଖୁନ୍, କେତେ ପରିଶ୍ରମ ଆପଣମାନଙ୍କର ଲାଗି, ଖରା ତରାରେ ସବୁ ପରିଶ୍ରମ କରାହଉଛେ ଆପଣମାନଙ୍କର ଲାଗି, ସବୁ କିଛି ଜାନବେ ବୋଲିକିରି। ବହୁତ ବହୁତ ଧନ୍ୟବାଦ।